Hello sir. Sir. ହଁ ଆଜ୍ଞା। ନି ଆଇଛୁଁ। ନି ଆଜ୍ଞା, ଆଇଛୁଁ, ହଁ। ୟେସ୍ ସାର୍। ଆଜ୍ଞା। ହଁ ଆଜ୍ଞା, ଆଇଛୁଁ। ଚେକିଂ କରୁଛୁଁ। ଆଜ୍ଞା ରେ। କିଏ ଜାନିଛେ ଆଜ୍ଞା, ତାମାନେ ତ ସେ ଜିପ୍ ଥି ବସିଥିଲେ। ଯେ ଭିତରେ ଥିବେ ଆଜ୍ଞା, ତାଙ୍କର ନମ୍ବର ନି ଲାଗ୍ବାର୍। ଓହୋ। ଆଜ୍ଞା। ଆଜ୍ଞା। ହଁ, କେନ୍ତା ଜାନି ପକାଲେ ଆଜ୍ଞା? ହଁ, ହଁ, ହଁ। ହଁ, ନି, ମାସ୍କ ଲଗେଇଛେଁ ଆଜ୍ଞା। ହଁ, ହଁ। ଆଜ୍ଞା, ଆଜ୍ଞା। ସାର୍, ପାଣ୍ଡୁରାମ ସାର୍। ଜିପ୍ ଥି କେତେ ବସବ ଆଜ୍ଞା, ଆସ ଇଆଡ଼େ ଟିକେ ପବନ ପୁବନ ଖାଇବ। ଆଉ ଏସପି ଆଜ୍ଞା ଫୋନ୍ କରିଥିଲେ, ଦେଖ ତୁମର ନମ୍ବର ପରେ ନି ଲାଗ୍ବାର୍। ଆସ, ଆସ, ଜଲଦି ଆସ। ହଁ, ଝଟକା ବାବୁ। କାଣା ମୋର୍ ମୋବାଇଲ ସୁଇଚ୍ ଅଫ୍ ବତଉଛେ? ମୁଇଁ ତ ମୋର୍ ମୋବାଇଲ ପୁରା ଅନ୍ ଅଛେ ହୋ, କେନ୍ତା କହେସ? ରହ ନ ଦେଖସି। ଆରେ ହଁ, ହଁ, ଝଟକା ବାବୁ, ବଡ଼ ବାବୁ ଫୋନ୍ କରିଥିଲେ। ଠିକ୍ ଅଛେ, ଟିକେ ଯାଉଛେଁ, ଯାଉଛେଁ, ରହ, ରହ। ଓଃ, ଝଟକା ବାବୁ, ନିଶଦ ଲାଗୁଛେ ହୋ ଆଜକା, ମୁଇଁ ଇଦି ଯାଇ ନି ପାରେନ, ଇଦି ଆସ, ଟିକେ ଆସ। ଆସ ହୋ, କାଣା କରୁଛ ଝଟକା ବାବୁ? ସଫେ ଝଟକା ଲାଗଲା ଲେ କରସ କାଁ ହୋ? ଆଜ୍ଞା। ହଁ। ପାଣ୍ଡୁ ଆଜ୍ଞା, ଆଉ କେତେ ଦିନ ଆଜ୍ଞା ଆମେ ଇ ଜିପ୍ ଥି ଯାଉଛୁଁ କହି କହି କରି, କେତେ ଦିନ ଆମେ ଇ ତେଲ ଭରା ପଇସାକେ ଖାଏମା? ଝଟକା ବାବୁ, ତୁମେ କହେଲ କଥା ପଦେ ମୁଇଁ କହୁଛେଁ ଦେଖ, ଯେତେ ଦିନ ଇ କୋରୋନା ବାହାରୁଥିବା, ସେତେ ଦିନ ଆମେ ଇ ଜିପ୍ର ପଇସା ଖାତି ଯାଉଥିବା। ମୁଇଁ ଥିବାର ଯାତେ ଚିନ୍ତା ନି କର। ଆଉ କେତେ ଦିନ ଇ ତେଲ ଭରା ପଇସା ଥି ଆଜ୍ଞା ଚଲମା? ଇଥି ଚଲି ନି ହେବାର୍। ସେ ଯେନ୍ ଦାରୁ ଟିକେ ଟିକେ ବିକୁଥିଲା କେନି ସେ ମଲିଆ, ହେବି ଆଉ ପଇସା ନି ଦେବାର୍। ସେ କୁକୁରା ଯେନ୍ ବିକୁଥିଲା କାହ୍ନୁ, ହେବି ପଇସା ନି ଦେବାର୍। କୋରୋନା ଥି ଆଉ ଟୋଟାଲି ବିକ୍ରି ନି ହେବାର୍ କହୁଛନ୍ କାଞ୍ଜି ଆଜ୍ଞା। ବୋଲେ କେନ୍ତା କର୍ମା? ଅଜେ, କଥା ଲାଗ୍ବାର ବନ୍ଦ କର। ଇନେ ସୋଜ୍ ନ ଇନେ ଜୁଗିଛୁଁ ଆମେ। ଆଗକେ ଟିକେ ବଢ଼ମା ଚଲ। ଇନେ ସୋଜ୍ ନ ଟାଇମ୍ ୱେଷ୍ଟ ହଉଛେ, ଚଲ। ଆଜ୍ଞା। ହଁ। ମାସ୍କ ଚେକିଂକେ ପୁରା କଡ଼କଡ଼ିଆ କରି କର୍ମା ଚଲ। ପୁରା, ପୁରା। ଯେନ୍ ବେଟା ଆଜି ପଇସା ପତର ନି ଦେବା, ହଁ। ହେଟାକେ ଫଟେଇ ଦେବି। ଠିକ୍ ଅଛେ ଝଟକା ବାବୁ, ଚଲ। ହେଲା ତ? ପୁରା। ପାଣ୍ଡୁ ବାବୁ। ହଁ ଝଟକା ବାବୁ। ମତେ ଭାଗେ ଏତକା ଦେବ ହୋ ସବୁବେଲେ ଭାଇ। ଇ ଜିପ୍ର କମାନି ନି ଖାଇ ହୁଏନ ହୋ ଝଟକା ବାବୁ। ଇ ମୋର୍ ଖୁବା ବାହାଟା କେନି ପୁରା ହୋ ସପ୍ ସପେଇ ଯାଉଛେ ହୋ। ମୁଇଁ ଠେଲା ଗାଡ଼ି ଚଲାଲେ ମତେ ଭଲ୍ ପୁଷାତା ଲେଖେ ଲାଗଲାନ ହୋ। ହେଁ? ରିକ୍ସା ବାହାବାର ଥି ପଛେ କଡ଼ା ନି ଲଗାଇଥି, ଯେତେ କଡ଼ା ଲାଗୁଛେ ଜାନିଛ କି ନି? ଆଚ୍ଛା। ପାଣ୍ଡୁ ବାବୁ, ସରକାରକେ ଧନ୍ୟବାଦ ତ ଦେଇ ଲାଗ୍ବା ହୋ, ଆମର୍ ଇ ଯେନ୍ ଜିପ୍ ଗାଡ଼ିରେ ଦେଇଛେ ଯେ, ଆଉ ନି କହ, ବୁଆ ଗୋ। ଝଟକା ବାବୁ, ଓଭର ଆକ୍ଟିଂ ତୁମେ ନି କର, ମହା ଓଭର ଆକ୍ଟିଂ କରୁଛ, ମୁଇଁ ଦେଖୁଛେଁ। କାଲିର୍ ଯେ ରନ୍ଧା ଦାରୁ ଯେନ୍ ଜପତ କରିଥିଲ, ଏଟା ସବୁ ମାରି ଦେଇଛ। ହଁ ହୋ, ତୁମେ କେନ୍ତା ଜାନି ପକାଲ ଆଜ୍ଞା? ମୁଇଁ ନି ଜାନବି କାଏଁ ହୋ? ହଏ ହୋ, 15 ବରଷ ହେଲା ପରେ ତୁମର ସଙ୍ଗେ ମୁଇଁ ଡ୍ୟୁଟି କରିଛେଁ, ଆର୍ ତମକେ ନି ଚିହ୍ନି ତ ମୁଇଁ କେ ଚିହ୍ନବା ତମକେ? ହଦର୍ଜିଆ ନି ହ, ଜାନଲ କି ନି ଝଟକା ବାବୁ? ହଦର୍ଜିଆ ହେଲେ ନାରେ ପଡ଼ମା। ପୋଜିସନ୍ ନେଇଯ, ଛକ୍ ଜାଗା ପଲେଇ ଆଏମା। ଠିକ୍ ଅଛି। ଫଟେଇ ଦେବି। ବେସ୍। ଚଲ। ଆଜ୍ ଗୁଟେ କେତେ ଆସୁ। ପାଣ୍ଡୁ ଆଜ୍ଞା। ହଁ, ଝଟକା ବାବୁ। ଫଟେଇ ଦେବି। ବେସ୍। ଲାଗେ ରହ, କାମ ଲାଗେ ରହ। ପାଣ୍ଡୁ ବାବୁ, ପଲେଇ ଆଉଛେ। ଆଜ୍ଞା। ଆରେ ତୋର୍ ମାସ୍କ କାହିଁ ଦେଲୁ? କାଏ ମାସ୍କ? ହାଁ? ତୁଇ କରୋନାକେ ଜାନିଛୁ? ନି। ଓମିକ୍ରନ୍‌କେ ଜାନିଛୁ? ନି। ତୁଇ କିଛି ନି ଜାନୁ? ନି। ନା ବେ, ଇ ସାଇକଲ୍‌କେ ଧରେଇ ଦେଇକରି କେନ୍ତି ଉଡ଼େଇ ଦେଲୁ? ଇ ବେଟା, ଏ ପାଣ୍ଡୁ ଆଜ୍ଞା। ହଁ, ଝଟକା। ତମର୍ ଲାଗି ସାଇକଲ୍ ଗୁଟେ ଧରି ପକେଇଛେ। ହେଁ? ସେ ବିନା ମାସ୍କ ପଲେଇ ଗଲାନ ହେତି। ଦେଖ ତ, କେଡ଼େ ସୁନ୍ଦର ଅଡ଼ିଆ ଟିକେ ମିଲଥିତା, ହେତା ତେନୁ 200-400 ଲୁଟିଥିତା। ତୁମେ ଚିନ୍ତା ନାଇଁ କର, ସାଇକେଲଟା ଟିକେ ସାଇଡ୍ କର। ଯେ କାଁ କରବ? ଏ, ହଁ। ଏ ବେଟା ତ ସାଇକେଲ ଛାଡ଼ିକରି ବୁଲଲା। ହଁ। ସାଇକେଲ ଥି ଆରାମ ସେ ବେଲେ ତ ଚଲି ଯିମା ହୋ। ହେଁ? ବେଲେ ନି, ଦିନ ଭେରଟା ଚଲି ଯିବା ଲେଖେ ଲାଗୁଛେ। ଏକ ନମ୍ବର ଅଛି କିନ୍ତୁ। ଝଟକା ବାବୁ, ତୁମେ ସାଇକେଲକେ ସାଇଡ୍ କର। ଆଜ୍ଞା। ଆଜ୍ଞା। ହଁ। ଏଠି ତ ଷ୍ଟାଣ୍ଡ ବି ନିନ ହୋ। ଷ୍ଟାଣ୍ଡ ସଙ୍ଗେ ତୁମକେ କାଇଁ ମତଲବ ଅଛି? ତୁମେ ଏଟା ଧରି କରି ପଦି ଲଦ ଭାଙ୍ଗମା ଧରି କରି ସରଲା। ଆଉ ଗୁଟେ କେତେ ଦେଖୁଁ। ଆଉ ଗୁଟେ କେତେ ଦେଖୁଁ। ନିଶ ତ ଲାଗଲାନ ହୋ ଆଜକା ବାବୁ। ରୁକୁଡ଼ା ଟିକେ ଦରକାର ନା। ଝଟକା ବାବୁ, ଗାଡ଼ି ଆବାଜଟା ଆଉଛେ ଦେଖ ତ। ଆସୁଛେ ଆଜ୍ଞା। ଆସୁଛେ? ଓଏ! କାଣା ଆଜ୍ଞା? ନା ଭାଇ, ମୋଟା ନାଇଁ ତୁ, ବେଟା, ସାଇଡ୍ କର ଗାଡ଼ି, ଚଲ, ଇଦିଆ, ଚଲ, ଗାଡ଼ି ସାଇଡ୍ କର। ଓଏ ବାବୁ, ଇଦି ଚଲ। ହଁ, ଆଜ୍ଞା। ଆଜ୍ଞା, ପାଣ୍ଡୁ ଆଜ୍ଞା। ହଁ, ନମସ୍କାର ଆଜ୍ଞା। କାଗଜ ପତ୍ର। ମାସ୍କ କାଇଁ ହେଲା ତୁ? ଆନି, ଆନି। କାହିଁ ଦେଲୁ? ଛାଡ଼ି ଦେଇଛେ ଘରେ। ଛାଡ଼ି ଦେଲୁ। ତୋର ନାଁ କାଣା? ମୋର୍ ନାଁ ଓମିକରଣ। ତୋର ବାପା ନାଁ? କରୁଣା। ତୋର ମା ନାଁ? ମୋର୍ ମା ନାଁ ହଟାଇ ଦେବି। ଶଳା ଖାଲି ଠକୁଛେ। ମାନେ ଦୁନିଆର ଯାହା ଭାଇରସଟା ଅଛି ତୁମର ଘରେ ପଶିଛେ ସବୁ। ହଏ। ତାର ନାଁ ଓମିକରଣ, ତାର ବୁଆର ନାଁ କରୁଣା। ତୁ ପୁଲିସ ସଙ୍ଗେ ଏମିତି ଜବାବ କଣ ପାଇଁ କରୁଛୁ? ଭୁଲ ହେଇଗଲା ଆଜ୍ଞା। କାଣା ଭୁଲ ହେଇଗଲା? ଝଟକା ବାବୁ, କାଣା ଭୁଲ ହେଇଗଲା ବୋଲଛି? କାଗଜ ପତ୍ର କାହିଁ ଗଲା ତ? ମୋର୍ ଗାଡ଼ିରେ ପଢ଼ା ଲେଖା ନୁହେଁ ଆଜ୍ଞା। ହେଲା, ଗାଡ଼ି କେବେ ପଢ଼ିଛେ ସେ? ନି ଆଜ୍ଞା, କାଗଜ ପତ୍ର କେନୁ ଆନବି? ଗାଡ଼ିର କାଗଜ ପତ୍ର ଦେଖା ତୁରନ୍ତ, ଦେଖା, କଥାବାର୍ତ୍ତା ନି ନା। ନି ନ ଆଜ୍ଞା କାଗଜ ପତ୍ର। ଆଜ୍ଞା, ମତେ ଛେକୁଛ, ଦେଖ ଗାଡ଼ି କିରା ଭାଗୁଛେ କେନ୍ତା କେନ୍ତା। କିଏ ଯିବା? ଫଟେଇ ଦେବି। କାଣା ଫଟାବ ଆଜ୍ଞା, ଦେଖ ଗାଡ଼ି କିରା କେନ୍ତା ପଲଉଛେ ଯେ। ତୁମେ ଗାଡ଼ିର କାଗଜ ପତ୍ର, ହେଲମେଟ ବି ନି ପିନ୍ଧି, ମାସ୍କ ବି ନି ପିନ୍ଧି ତୁମେ ସକାଳୁ ଗାଡ଼ି ଧରିକରି ବାହାରି ଯାଉଛ। ମୋର୍ ନାଁ କାଣା ତୁଇ ଜାଣିଛୁ? ଆଜ୍ଞା। ହାବିଲଦାର ଝଟକା ସିଂ। ଆଜ୍ଞା। ଆଜ୍ଞା କେ ଚିହ୍ନିଛୁ? ନି ଚିହ୍ନି ଆଜ୍ଞା। ମୋର୍ ବାରେ ଟିକେ ବତାଇ ଦିଅ। ଇନ୍ସପେକ୍ଟର ପାଣ୍ଡୁ। ହଁ। ଏରିଆ ଥି ଯଦି ବୁଲି ଦେମୁ ଆମେ ଦିହି ଜଣ, ହଁ, ଏରିଆ ପୁରା ଲାଣ୍ଡୁ। ଇ ବେଟେ ମୁଇଁ କାଏଁଟେ ଯେ ନୁହେଁ ଜାନତ୍। ଇକରା କମ୍ପ୍ଲେନ୍ ଆସିଥିଲା ଗଲା ବର୍ଷେ ମୋର୍ ନିକେ। ଇ ବେଟେକେ ରହ। କାଣା କାଣା କହୁଛନ୍ ଯେ ଶୁନସି, ସେନୁ ବତାବି ମୁଇଁ କିଏଁ ଯେ। ଆଉ ବାବୁ ଓମିକ୍ରନ୍। ହଁ ଆଜ୍ଞା। ତୋର୍ ତ ଗାଡ଼ିର୍ କାଗଜ ପତର୍ ନି ନ। ନି ନ ଆଜ୍ଞା। ପାଠ ପଢ଼ି ନି ବୋଲଛୁ। ନି ଆଜ୍ଞା। ଇଣ୍ଡିକେଟର ଭାଙ୍ଗି ଯାଇଛେ। ହଁ ଆଜ୍ଞା। କେତେ ଟଙ୍କା ଫାଇନ୍ ହେବା ଆଜ୍ଞା? 5000 ଟଙ୍କା। ମାସ୍କ ନି ନ। ମାସ୍କ ନି ନ। ଆଜ୍ଞା। 5000 ଟଙ୍କା ଏନେ ଦିଅ, ନାହେଲେ ଗାଡ଼ି ଛାଡ଼, ପଲା ବାଟେ ବାଟେ। କୋର୍ଟ ନିକେ ଯିବୁ, କାଗଜ ପତର ହେଠାନୁ ନେଇଯିବୁ ଗାଡ଼ି, ଆଉ ହେଠାନୁ ଗାଡ଼ିକେ ବି ନେଇଯିବୁ କୋର୍ଟ ଠାନୁ। ନା ଆଜ୍ଞା? ହଁ। ଆଜ୍ଞା, କେତେ ଦେବି? 5000? 5000। ଆଜ୍ଞା, କଥା ପଦେ କହେବି? କାଣା କହୁଛୁ କହ। ଜଲଦି କହ, ଆଉ ଜଲଦି ପଇସା ଦେ ବୋଲେ ଦେ। ରିସିପ୍ଟଟା କେନେ ଅଛେ ଆଜ୍ଞା? ରିସିପ୍ଟଟା? ପଇସାଟା ପହଲା। ଜିବ୍ର ପଦ ଅଛି। ପଇସା ଦେ, ହଁ। ଯେମିତି ଅଛେ ତ ଆଜ୍ଞା? ଆଜ୍ଞା, ମୋରଟା କହୁଛେଁ, ଶୁନୁତ ଟିକେ। ଆଜ୍ଞା। ସେ ତମେ ଦୁଇଟା ସେ ଠିଠେମାଲ ଥାନାର ତ? ହଁ। ହଁ। ହେଁ? ହଁ। ତୁମେ କିଏ ପଠେଇଛେ ତମକେ? ଆମକେ? ଏସପି ଆଜ୍ଞା। ଏସପି ଆଜ୍ଞା ପଠେଇଛନ୍ ତ? ହଁ। ଟିକେ ଏସପି ଆଜ୍ଞାକେ ଟିକେ ଫୋନ୍ କରିକି ପଚର ତ, ସେ ପ୍ରଧାନ ବାବୁଟା କିଏ ଟିକେ ପଚର, ଟିକେ ପଚର। ଝଟକା ବାବୁ, ହଁ। ଫୋନ୍ ଲଗା ତ। ନା ହୋ, ଆମେ ଇଟାକେ ଧର୍ମା କି ଏସପି ଆଜ୍ଞାକେ ଲଗାମା? ଏସପି ଆଜ୍ଞାକେ ଲଗେଇକିରି ପଚର ପହେଲା, ସେନୁ ମୋର୍ ସାଙ୍ଗେ କଥାବାର୍ତ୍ତା। ତୁଇ କିଏ? ଏସପିକେ ଫୋନ୍ ଲଗାବାର ଲାଗି କହବାର ଲାଗି ତୁଇ କିଏ? ଏସପି ଆଜ୍ଞାକେ ଲଗାଅ, ମତେ ଠିକ୍ ଚିହ୍ନିଛନ୍ ତାପନେ। ଲଗେଇ ତ ଦେଖ। ମୋବାଇଲ ତୁମର ଦେଖ। ମୋବାଇଲ ମୋର୍ ନି ନ, ତମେ ଲଗ। ତମେ ଲଗ ନ, ଏସପି ଆଜ୍ଞାକେ ଲଗ। ହଟେଇ ଦେବି। ଜଲଦି ଜଲଦି ପଇସା ଚାଲାନ କାଟ। ଚିହ୍ନିଛୁ, ସାଙ୍ଗ, ଆମେ ସାଙ୍ଗ, ଟିକେ ଲଗ ନ ଟିକେ। କାହାକୁ ସାଙ୍ଗ ବୋଲି କହୁଛି? ଲଗେଇ ଦିଅ ତ, ଦେଖ, ଲଗ, ଲଗ, ଲଗ। ଲଗ ତ ଲଗ, ଏସପି ଆଜ୍ଞା। ହ୍ୟାଲୋ, ହଁ ସାର୍, ଆମେ ଏନେ ଜଣକେ ଛେକିଛୁ ତ, ବୋଲେ ତୁମର ଏସପିକେ ଲଗ ଫୋନ୍, ଆଉ ପ୍ରଧାନ ବାବୁଟା କିଏ ବୋଲି ପଚର ବୋଲିକରି ଏଟା କହେଲା ଯେ ଆଜ୍ଞା, ପ୍ରଧାନ ବାବୁଟା କିଏ? ହେ, ଓହୋ। ହଁ, ହଁ, ଠିକ୍ ଅଛେ, ଠିକ୍ ଅଛେ ଆଜ୍ଞା। କାବୁ। ଇଟା ସେ CID police ଅନ୍ତପରେ ହୋ। ଓ। ଆଉ SP ଆଜ୍ଞା କହେଲେ। ସତେ କି ଠକୁଛ? ଜଲଦି ତୁରନ୍ତ ଛାଡ଼ି କରି ହେନୁ ପଲେଇ ଆସ ତୁମେ ଅଫିସ ବୋଇଲେ। ବୋଲେ ହେ, ଇ ସେଲୁଟଟା ମାରୁଛ, ହେତାକେ ମାରୁଛ କେଁ? ଆଉ? ମୁଇଁ ସେ ବି ମାରୁଛ କେଁ ଫୋନ୍ ଟିକେ କହୁଛେ। ଓ। ହଁ? ସେଲୁଟ ମାର ହେନୁ ଜଲଦି ଛାଡ଼ି କରି ଭାଗୁ, ନେଲେ ଫସମା। ଓ। ଚାକରି ଯିବା। ଓ। ଆଉ? ଆଉ ବେଟେ, ଏଛେନ୍ ଜାନଲ ମୁଇଁ କିଏ ଯେ? ଆଜ୍ଞା। ଚାବି ଚୁବା ବାହାର କର। ହେତ୍କି ଫଟା, ନାହେଲେ ତୋର ଫାଟି ଯିବା। ଆଇନୁ କଲେଗଲ ପଲା ଯାଅ। ଆଜ୍ଞା। ଜଲଦି ଆମେ ଅଫିସ ପଲୁ, ନାଇଲେ ଏତେ ଫଟାବେ ଆଜ୍ଞା। ନାଇଁ ଆଜ୍ଞା, ଆମେ ନାଇଁ ଜାନି। ଏତେ ଫଟାବେ ଯେ ସିଲେଇ ବି ନି ପାରବେ। ବୋଲେ କେନ୍ତା କର୍ମା? ଇନୁ ଜଲଦି ପଲ, ନାହେଲେ ଫଟେଇ ଦେବି ମୁଇଁ, ସିଲାବାର ଲାଗି ବି କଡ଼ା ହେଇଯିବା। ଚଲ, ଇନୁ। ମାନସ ଟିଭି ୟୁଟ୍ୟୁବ୍ ଚ୍ୟାନେଲ୍ ଆଡ଼ୁ ଆପଣମାନଙ୍କୁ ସମସ୍ତଙ୍କୁ ଜୁହାର। ଆଉ ଆମେ ଏଇଟା ତିନି ଜଣ ଫେର୍ ଘାଏ ଏଇଟା ଆସିଛୁଁ ଆପଣମାନଙ୍କୁ କିଛି ଗୁଟେ ସଚେତନ ଦେବାର୍ ଲାଗି। ଯେତେବେଲେ ଏଖେନ୍ ଗୁଟେ ଏଇଟା ଫେର୍ ନୂଆ କରୋନାର ଗୁଟେ ନୂଆ ଭେରିଏଣ୍ଟ ବାହାରିଛେ, ତ ଭାଇମାନେ ସମସ୍ତେ ମାସ୍କ ପିନ୍ଧବେ ଆଉ ସୋସିଆଲ୍ ଡିଷ୍ଟାନ୍ସ ମେଣ୍ଟେନ୍ କରବେ ଆଉ ସାନିଟାଇଜ୍ କରବେ ହାତ୍ ମାନେ ସବୁବେଲେ। ଆଉ ନିଜର ନିଜର ପରିବେଶକେ ସବୁବେଲେ ସଫା ସୁତରା ରଖବେ। ଆଉ ବହୁତ ଦିନ ହେଲା ଭାଇ ଆମେ କମେଡି ନି କରୁଥିଲୁ, ଇଟା ଏଖେନ୍ ଫେର୍ ଲାଗିଛୁଁ ଟିକେ। ଆଉ ଆମେ ଇଟା କମେଡି କରଲା ବେଲେ ଆମେ ମାସ୍କ ନି ପିନ୍ଧି, କିନ୍ତୁ ମାସ୍କ ଆମେ ପିନ୍ଧବାର୍ କଥା। ବାକି ଆମେ ଆମର୍ ମାନେ ଏଇଟା ବଜାୟ ରଖିକରି କରୁଛୁଁ। ତ ଭାଇ କିଛି କୁହ। ଆଉ ସବକୁ ମୋର୍ ଅନୁରୋଧ ଯେ ଏନ୍ତା ପୁଲିସ ବାଲା ମାନଙ୍କରନୁ ଟିକେ ବଞ୍ଚେଇକିରି ରହିବେ। ହେତ୍କି କହୁଛେଁ। ତ ମାସ୍କ କାଁ ହେଲା ଯେ ନି ପିନ୍ଧଲୁ ବୋ?